ବରଗଡ଼ନ ତିଆର ହଉଛେ ନକଲି ତେଲ୍। ଚାଏର୍ ଫ୍ୟାକ୍ଟ୍ରି ଭିତରେ ଚାଲିଛେ ନକଲି ତେଲ୍ ବନା। ବାଲାଜୀ କମ୍ପାନୀର ଛାପା ଲଗେଇ ବନଉଥିଲେ ତେଲ୍। କମ୍ପାନୀକେ ସିଲ୍ କଲା ଗ୍ରାମାଞ୍ଚଳ ଥାନା ପୋଲିସ। ହଁ ଆଜ୍ଞା, ଆପଣମାନେ ଠିକ୍ ଶୁନୁଛନ୍। ବରଗଡ଼ ବରହାଗୁଡ଼ା ପାସେ ଚାଲିଥିଲା ନକଲି ତେଲ୍ ବନା। ବାହାରେ ଆପଣମାନେ ଯଦି ଦେଖବେ, ଆପଣଙ୍କୁ ଲାଗବା ଇଟା ଗୁଟେ ଚେୟାର କମ୍ପାନୀ। ହେଲେ ଭିତରକେ ଯଦି ଯିବେ, ଦେଖିପାରବେ ତାର କଳା କାରନାମା। ଥରେ ନଜର ପକଉନ୍ ଇ ଭିଡିଓକେ। ରଖାଯାଇଛେ ପ୍ଲାଷ୍ଟିକ ଡବା। ହେଲେ ଆର୍ ଗୁଟେ ଜିନିଷକେ ଆପଣମାନେ ନଜର ପକାଲେ କେଁ, ବାଲାଜୀ କମ୍ପାନୀର ଛାପା ଲାଗିଛେ, ହେଲେ ଭରା ଯାଉଛେ ନକଲି ରାଇସ୍ ତେଲ୍। ଆରୁ ଇ ପ୍ରକାରର ନକଲି ତେଲ୍‌କେ ଆପଣମାନେ ଯଦି ବ୍ୟବହାର କରବେ, ଆପଣମାନେ ଚିନ୍ତା କରୁନ୍ କାଣା ହେବା ଯେ। ହେଲେ ଗଲା ରାତି ଉପଜିଲ୍ଲାପାଲ ଆର୍ ଗ୍ରାମାଞ୍ଚଳ ଥାନା ପୋଲିସ ଯାଇକରି ପହଞ୍ଚିଥିଲେ ସେ ଜାଗାକେ। ଛାନବିନ କଲା ଉତାରୁ ସେ ଫ୍ୟାକ୍ଟ୍ରିକେ ମାରିଥିଲେ ସିଲ୍। ବରଗଡ଼ନ ତିଆର ହଉଛେ ନକଲି ତେଲ୍। ଚାଏର୍ ଫ୍ୟାକ୍ଟ୍ରି ଭିତରେ ଚାଲିଛେ ନକଲି ତେଲ୍ ବନା। ବାଲାଜୀ କମ୍ପାନୀର ଛାପା ଲଗେଇ ବନଉଥିଲେ ତେଲ୍। କମ୍ପାନୀକେ ସିଲ୍ କଲା ଗ୍ରାମାଞ୍ଚଳ ଥାନା ପୋଲିସ। ହଁ ଆଜ୍ଞା, ଆପଣମାନେ ଠିକ୍ ଶୁନୁଛନ୍। ବରଗଡ଼ ବରହାଗୁଡ଼ା ପାସେ ଚାଲିଥିଲା ନକଲି ତେଲ୍ ବନା। ବାହାରେ ଆପଣମାନେ ଯଦି ଦେଖବେ, ଆପଣଙ୍କୁ ଲାଗବା ଇଟା ଗୁଟେ ଚେୟାର କମ୍ପାନୀ। ହେଲେ ଭିତରକେ ଯଦି ଯିବେ, ଦେଖିପାରବେ ତାର କଳା କାରନାମା। ଥରେ ନଜର ପକଉନ୍ ଇ ଭିଡିଓକେ। ରଖାଯାଇଛେ ପ୍ଲାଷ୍ଟିକ ଡବା। ହେଲେ ଆର୍ ଗୁଟେ ଜିନିଷକେ ଆପଣମାନେ ନଜର ପକାଲେ କେଁ, ବାଲାଜୀ କମ୍ପାନୀର ଛାପା ଲାଗିଛେ, ହେଲେ ଭରା ଯାଉଛେ ନକଲି ରାଇସ୍ ତେଲ୍। ଆରୁ ଇ ପ୍ରକାରର ନକଲି ତେଲ୍‌କେ ଆପଣମାନେ ଯଦି ବ୍ୟବହାର କରବେ, ଆପଣମାନେ ଚିନ୍ତା କରୁନ୍ କାଣା ହେବା ଯେ। ହେଲେ ଗଲା ରାତି ଉପଜିଲ୍ଲାପାଲ ଆର୍ ଗ୍ରାମାଞ୍ଚଳ ଥାନା ପୋଲିସ ଯାଇକରି ପହଞ୍ଚିଥିଲେ ସେ ଜାଗାକେ। ଛାନବିନ କଲା ଉତାରୁ ସେ ଫ୍ୟାକ୍ଟ୍ରିକେ ମାରିଥିଲେ ସିଲ୍। ବରଗଡ଼ନ ତିଆର ହଉଛେ ନକଲି ତେଲ୍। ଚାଏର୍ ଫ୍ୟାକ୍ଟ୍ରି ଭିତରେ ଚାଲିଛେ ନକଲି ତେଲ୍ ବନା। ବାଲାଜୀ କମ୍ପାନୀର ଛାପା ଲଗେଇ ବନଉଥିଲେ ତେଲ୍। କମ୍ପାନୀକେ ସିଲ୍ କଲା ଗ୍ରାମାଞ୍ଚଳ ଥାନା ପୋଲିସ। ହଁ ଆଜ୍ଞା, ଆପଣମାନେ ଠିକ୍ ଶୁନୁଛନ୍। ବରଗଡ଼ ବରହାଗୁଡ଼ା ପାସେ ଚାଲିଥିଲା ନକଲି ତେଲ୍ ବନା। ବାହାରେ ଆପଣମାନେ ଯଦି ଦେଖବେ, ଆପଣଙ୍କୁ ଲାଗବା ଇଟା ଗୁଟେ ଚେୟାର କମ୍ପାନୀ। ହେଲେ ଭିତରକେ ଯଦି ଯିବେ, ଦେଖିପାରବେ ତାର କଳା କାରନାମା। ଥରେ ନଜର ପକଉନ୍ ଇ ଭିଡିଓକେ। ରଖାଯାଇଛେ ପ୍ଲାଷ୍ଟିକ ଡବା। ହେଲେ ଆର୍ ଗୁଟେ ଜିନିଷକେ ଆପଣମାନେ ନଜର ପକାଲେ କେଁ, ବାଲାଜୀ କମ୍ପାନୀର ଛାପା ଲାଗିଛେ, ହେଲେ ଭରା ଯାଉଛେ ନକଲି ରାଇସ୍ ତେଲ୍। ଆରୁ ଇ ପ୍ରକାରର ନକଲି ତେଲ୍‌କେ ଆପଣମାନେ ଯଦି ବ୍ୟବହାର କରବେ, ଆପଣମାନେ ଚିନ୍ତା କରୁନ୍ କାଣା ହେବା ଯେ। ହେଲେ ଗଲା ରାତି ଉପଜିଲ୍ଲାପାଲ ଆର୍ ଗ୍ରାମାଞ୍ଚଳ ଥାନା ପୋଲିସ ଯାଇକରି ପହଞ୍ଚିଥିଲେ ସେ ଜାଗାକେ। ଛାନବିନ କଲା ଉତାରୁ ସେ ଫ୍ୟାକ୍ଟ୍ରିକେ ମାରିଥିଲେ ସିଲ୍।